ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ମୋର୍ ହିନ୍ଦୀ ଚ୍ୟାନେଲର ନାଁ ହଉଛେ ସିଜି ବ୍ଲଗର ତନୁଜା। ଗଲା ଭିଡିଓରେ ସମସ୍ତେ ପଚରୁଥିଲେ, ଦିଦି, ତମର ହିନ୍ଦୀ ଚ୍ୟାନେଲର ନାଁ କାଣା ବୋଲିକରି। ତ ପ୍ଲିଜ୍ ମୋର୍ ହିନ୍ଦୀ ଚ୍ୟାନେଲକେ ବି ଟିକେ ସପୋର୍ଟ କରବେ। ଆଉ ମୁଇଁ ଭାବୁଛେଁ ସେଥି ମେକଅପ୍ ଭିଡିଓ ମାନେ ଛାଡ଼ମି। ତ ସିଜି ବ୍ଲଗର ତନୁଜା କହିକିରି ତାର୍ ଅଛେ, ମୁଇଁ ସେଥିର୍ ଲିଙ୍କଟା ଡିସ୍କ୍ରିପ୍ସନରେ ଦେଇଦେବି। ତ ଘାଏ ଚେକ୍ କରବେ। ଆଉ ବହୁତ ସାରା ବ୍ଲଗିଂ ଅଛେ ହିନ୍ଦୀରେ, ଯେନ୍ ମାନେ ହିନ୍ଦୀ ଭିଉଅର୍ ଆନ୍ ସେମାନଙ୍କୁ ଭଲ୍ ଲାଗ୍ବା, ସେ ଭିଡିଓ ମାନେ ବି ଦେଖବେ। ଆଉ ଇଟା ହଉଛେ ସେଦିନର ଭିଡିଓ, ସେଦିନର ମାନେ ସେଦିନ ଯେନ୍ ଦିନ କି ମୁଇଁ ସୋଫାର ଭିଡିଓ ଦେଇଥିଲି। ତ ସୋଫା କଭର ମାନେ ଇଟା ବହରେଇକିରି ମୁଇଁ ଇହାଦେ ବତରେଇ ନେମି ଘାଏ ବାଗିର୍ ସରଫ ପାଏନ୍ଥି। ସରଫ ପାଏନ୍ଥି ବତରେଇ ଦେମି। ହେଲେ କିନି ସର୍ଫ ଏକ୍ସେଲରେ ମୁଇଁ କାଚସି ସବୁବେଲେ କପଡ଼ା ଲତା। ଆଘୋ କିନି ଘଡ଼ି ସରଫରେ କାଚୁଥିଲି, ଇଥର ସର୍ଫ ଏକ୍ସେଲ। ସେଟା ବି କହେବେ କି ନାଇଁ, ଆଉ ଆଘୋ ଘଡ଼ି ସରଫ କାଚୁଥିଲା, ଏଥର ସର୍ଫ ଏକ୍ସେଲରେ ବୋଲିକିରି। ମହାରାଜ କହୁଛେଁ ବେଲେ ହସୁଛନ୍ ଶୁନିକରି। ହେନ୍ତା ବି କହେସନ୍, ଲୋକର୍ ହେନ୍ତା ସୋଚ୍ ଅଛେ ନା। ମୁଇଁ ହେନ୍ତା ନା କହେବାର୍ କି ଏଥର ପଇସା ହେଲାନ ଯେ ଆମେ ମାନେ ସର୍ଫ ଏକ୍ସେଲରେ କାଚୁଛେଁ ବୋଲିକିରି। ମାନେ ଘଡ଼ି ସରଫରେ କାଣା ହେସି ନା, ଟିକେ କଲର୍ ଫେଡ୍ ଜଲ୍ଦି ହେଇଯାଏସି କପଡ଼ା ମାନେ, ମାନେ ବହୁତ୍ ସେଥି ବୋଧେ କିନି ଛାଡ଼ି ଯାଏସି, ମଇଲା ଛାଡ଼ବାର୍ ସାଙ୍ଗେ ସାଙ୍ଗେ ରଙ୍ଗ ଢଙ୍ଗ ବି ସବୁ ପଲେଇ ଯାଏସି। ତ ହେଥିଲାଗି ବୋଲିକିରି ହିଁ ମୁଇଁ ସର୍ଫ ଏକ୍ସେଲ ୟୁଜ୍ କରସି। ଆଉ ଆଘୋ ବି ଆପଣମାନେ ଦେଖିଥିବେ, ମୁଇଁ ସର୍ଫ ଏକ୍ସେଲ ଆଉ ଘଡ଼ି ସରଫ ଦୁଇଟା ମିକ୍ସ କରିକିରି ୟୁଜ୍ କରୁଥିଲି। ତ ହେନ୍ତା ଲୋକ ମାନେ କହେବାର୍ଟା ବେଲ୍ ନାଇଁ ଲାଗେ, ତ ହେଥିଲାଗି ମୁଇଁ ଆଗନୁ କହିଦଉଛେଁ ସେଟା। ତ ଇହାଦେ କିନି ମୁଇଁ ସୋଫା କଭରକେ ବତରେଇ ଦେଇଛେଁ, ହେଟା ଭଲସେ ବୁତରି ଯିବା ଘାଏ ଗଲେ, ରାନ୍ଧି ରୁନ୍ଧା ସାରମି, ତାରପରେ ଯାଇକିରି ହେଟାକେ କାଚମି। ତ ସବସେ ପହଲେ ମୁଇଁ ଇହାଦେ ଟିକେ ମୋର୍ ପନସ୍ ତରକାରୀକେ ରାନ୍ଧସି। ଦାଲ ଭାତ ଦୁଇଟା ହେଇଗଲା। ଆଉ ଇଟା ବନେ ଦିନାଦୁ ହେଲାନ ଖାଲି ଆଲୁ ତରକାରୀ, ଆଲୁ ତରକାରୀ ଖାଇ ଖାଇ ପୁରା ବୋର୍ ଲାଗି ଯାଉଥିଲା ସତେ ପୁରା। ଆଉ ବହୁତଟେ ମାନେ କି, କାଣା କହେମି ଆଉ, ଆଲୁ ଖାଇ ଖାଇ ପୁରା ଦେହେ ପାହା ମାନେ ବି ସବୁ ମୁଟେଇ ମୁଟା କରି ନା କହନ। ତ ଆଜକା ପନସ୍ ଟିକେ ରାନ୍ଧମି। ଆଜ୍ ସନ୍ଧ୍ୟା ବେଲେ ଭାବୁଛେଁ କି କିନି, ଇଟା ଗୁପଚୁପ୍ ବନେଇକିରି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି ବୋଲିକରି। ତ ସେ ଭିଡିଓଟା ଆପଣମାନଙ୍କୁ ନେକ୍ସଟ ଭିଡିଓରେ ମିଲବା, ଯଦି ବନାମି ବେଲେ। ଆଉ ଯଦି ନା ବନାମି ବେଲେ ଅଲଗ କିଛି ଗୁଟେ, ମାନେ କି ଇ ସବୁ ଜିନିଷର ରିଭ୍ୟୁଟେ ଦେମି ଆପଣମାନଙ୍କୁ, ଆପଣମାନଙ୍କୁ ବି ଭଲ୍ ଲାଗବା। ତ ଚାଲୁନ୍ ଫିର୍ ରନ୍ଧାବଢ଼ା ଷ୍ଟାର୍ଟ କରୁଁ। ତ ଇଟା ସେ ଦିନର ହିଁ ଭିଡିଓ ଏ, ଯେନ୍ ଦିନ ମୁଇଁ ପନସ୍ ଆଲୁ କାଟିଥିଲି ତରକାରୀ କରବାର୍ ଲାଗି। ହେଲେ ସେଦିନେ ମୁଇଁ ସେ ଭିଡିଓକେ ମାନେ ଇଥି ଏଡ୍ ନା କରିଥି। ତ ଇଟା ମୁଇଁ ଗୁରସ୍କେ ବି ଟିକେ କିନି, ଗୁରସ୍ କାଣା ହେସି ନା, ରାତିକା ମୁଇଁ ପାସରି ଦେସି ଦିନେ ଦିନେ ରଖବାର୍ ଲାଗି ଫ୍ରିଜରେ। ତ ସେଟା ଶୁଙ୍ଘି ଦେଖୁଥିଲି କି ମାନେ ଭଲ୍ ଅଛି କି ଖରାପ ହେଇଗଲା କହିକିରି। ତ ଭଲ୍ ଥିଲା। ଭଲ୍ କରି ଟିକେ ଡବକେଇ ଦେଇଥିବ ବେଲେ ଭଲ୍ ନ ଥିସି ଗୁରସ୍ଟା। ଆର୍ ଟିକେ ମିକେ ଡବକେଇ କରି ଯଦି ଉତରେଇ ଦେବ ବେଲେ ଖରାପ ହେଇଯାଏସି। ତ ଇନ ମୁଇଁ ଦାଏଲ୍ ବସେଇଛେଁ ଗୁଟେ ଆଡ଼େ, ଆଉ ଗୁଟେ ଆଡ଼େ ଭାତ୍ ବସେଇଛେଁ। ଆଉ ପାତଲ ଘଣ୍ଟା କାଁ କାଟା ସବୁ କାଟି କୁଟା ଦେମି, ପନସ୍ ତରକାରୀ ଟିକେ ହିଁ କରମି, ଆଉ କିଛି ନା କରେ। ଭାବୁଥିଲି ସେ ପୁଦନା ପତର୍ ନା ଥିସି କେଁ ଚଟନି ବାଟମି ବୋଲିକରି, ହେଲେ ଫେର୍ ଭାବଲି କି ନା ବାଟେ ଥାଉ ବା କହିକିରି, ହଦରା ବି ଲାଗ୍ସି ଘାଏ, ତ ନା ବାଟଲି। ତ ଇନ ପନସ୍ ଆଲୁକେ ଭଲସେ ଧୁଇ ଦଉଛେଁ। ଆମର୍ ଇନ ପନସ୍ କିନି କାଟଲାଟା ମିଲସି, ଗଲା ଭିଡିଓରେ ବି କହିଥିଲି। ଆଉ କାଲିର୍ ଭିଡିଓକେ କିନି ବହୁତ ଲୋକ୍ ପସନ୍ଦ କରଲେ, ମେକଅପ୍ ଭିଡିଓ ଯେନ୍ ମୁଇଁ ଛାଡ଼ିଥିଲି, ବହୁତ ଭଲ୍ ଲାଗଲା, ବହୁତ ଖୁସ୍ ବି ଲାଗଲା। ଆଉ ପହଲା ଟ୍ରାଏ କରିଥିଲି, ସମସ୍ତେ ବହୁତଟେ କାଣା କହେସନ୍ କି ଏଟାକେ, ମାନେ କି, ପ୍ରୋତ୍ସାହନ କହେସନ୍ ନା ଗୋ? ମାନେ ହେନ୍ତା, ମାନେ ବହୁତ ବଢ଼ିଆ କରୁଛ ଦିଦି, ବହୁତ ବଢ଼ିଆ କରୁଛ ଦିଦି କହିକିରି କହେଲେ। ତ ମତେ ବହୁତ ଟେ ଖୁସ୍ ଲାଗଲା, ମାନେ ଗୁଟେ ପ୍ରୋତ୍ସାହନ ମିଲସି କି, ଇଂଲିଶ୍ ଥି କାଣା କହେସନ୍ ଯେ ନାଇଁ ଜାନବାର୍। ତ ଗୁଟେ ମିଲସି କି ନାଇଁ କା ମୁଇଁ ଭଲ୍ କରୁଛେଁ, ମାନେ ମୁଇଁ ଆଗକେ ଆଉ ବି କରମି, ମୁଇଁ ଆଗକେ ଆଉ ବି କରମି କହିକିରି ମାନେ ଗୁଟେ ଇଚ୍ଛାଟେ ହେସି। ତ ହେଥିଲାଗି thank you so much ସମସ୍ତଙ୍କୁ। ହେନ୍ତା ଆଗକେ ବି କିନି ମାନେ ଯେନ୍ଟା ଗଲତ୍ ହେ ସେଟା ବି କହେବେ, ହେନ୍ତା ନାଇଁ କି ଖାଲି ଭଲ୍ ଜିନିଷ୍ କହେବେ। ଯେନ୍ଟା ନାଇଁ ଜାନମି, ଯେନ୍ଟା ଗଲତ୍ ଥିବା ସେଟା ବି କହେବେ ବେଲେ କାନା ମୁଇଁ ଭଲ୍ ଜିନିଷ୍ କରିପାରମି, ହେ କିନି? ଗଲତ୍ ଜିନିଷ୍ ଜଣେ ଶିଖାବା ବେଲେ ଯାଇକିରି ଜଣେ ଭଲ୍ ଜିନିଷ୍ କରିପାରବା। ତ ହେଥିଲାଗି ତ ମତେ ଭଲ୍ ଲାଗଲା କି, ଯା ହଉ ମୁଇଁ କିଛି ମାନେ ଯେନ୍ ଦିନାଚାରେ ଦେଖିକିରି ମୁଇଁ ଶିଖିଥିଲି ସେ ଜିନିଷ୍କେ ମୁଇଁ କାଲକା ଭଲସେ କରିପାରଲି। କେତେଟା ଜିନିଷ୍ ଏନ୍ତା ବି ଥିଲା ଯେନ୍ଟା କି ଭୁଲ୍ ହେଲା, ବାକି ଭୁଲ୍ ହେଇ ହେଇ କରି ଶିଖ୍ମା ଧୀରେ ଧୀରେ କରି। ତ ଇନ ମୁଇଁ ମସଲା ବାଟୁଛେଁ। ତ ମସଲାରେ ମୁଇଁ ନେଇଛେଁ ଅଦା, ଲେସୁନ୍, ପିଆଜ୍ ଆଉ ଶୁଖା ମିର୍ଚା। ହେନ୍ତା ତ ମୁଇଁ ମିର୍ଚା ଗୁଣାଟା ଆନ୍ସି, ହେଲେ ଇଥର ରାସନ୍ ସାମାନ୍ ନୁହେଁ ଆନୁ, ତ ହେଥିଲାଗି ଗୁଣା ମସଲା ନାଇନ, ତ ହେଥିଲାଗି ମୁଇଁ କିନି ଇନ ବାଟି ଦଉଛେଁ। ଆଉ ମୋର୍ ସିଲ୍ଟା କିନି ସମସ୍ତେ ପଚରାସନ୍, "ଦିଦି, ତମର୍ ସିଲ୍ କେନୁ ଘିନିଥିଲ?" ବୋଲି। ଇଟା କିନି ମୋର୍ ମା ଆଉ ମାନେ ମୋର୍ ବିହା ବେଲକେ ଦେଇଥିଲେ। ଆଉ ଯୌତୁକ୍ ଆନିଥିଲି କହ ତ, ଆଉ ହେନ୍ତା ହିଁ କହେମା, ଆଉ କାଣା କହେମା। ବିହା ବେଲେ ଯେନ୍ ସୁପାରୀ ଚାଉଲ୍ କରିକିରି ଯେନ୍ କରସନ୍ ନେଇକେଁ, ହେ ଟାଇମ୍ରେ ଇ ସିଲ୍ଟା ୟୁଜ୍ ହେଇଥିଲା। ତ ତ ଆମର୍ ଗାଁନ କିନି, ଆମର୍ ଗାଁନ ମାନେ ଆମର୍ ହେନୁ ପାଖେ ଗୁଟେ ଗାଁଟେ ଅଛେ, ଯେନୁ କି ସିଲ୍ ସିଲ୍ପା ବହୁତ୍ ଭଲ୍ ଭଲ୍ଟା ମିଲ୍ସି। ଆଉ ଇଟା କିନି ବହୁତ୍ ଜଲ୍ଦି ମର୍ସି ଏନ୍ତା ସିଲ୍ ଥି। ତ ଭଲ୍ ଲାଗ୍ସି। ଆଉ କେବେ କେବେ ହେନ୍ତା ବି ମୁଇଁ ସବୁବେଲେ ତ ୟୁଜ୍ ନାଇଁ କରେଁ, କେତେବେଲେ କେନ୍ତା ମାନେ ଟିକେ ମିକେ ମସଲା ଥିବା ବେଲେ ବାଟି ଦେସି। ଆଉ ଗ୍ରାଇଣ୍ଡର୍ ଘେ ବହରା ଫିର୍ ଲଗା କହିଲେ ଟିକେ ହଦରା ଲାଗ୍ସି ବେଲେ ମୁଇଁ ହେଥିର୍ ଲାଗି ସିଲ୍ ଥି ବାଟି ଦେସି। ଆଉ ଦେଖୁନ୍, ଏଟା ପନାସ୍ ଆଲୁକେ ସିଝେଇ ଦେଇଥିଲି, ଆଉ ସିଝେଇକରି ମୁଇଁ ଟିକେ ଭପାଲି ଯାକର୍ ମତେ ଭଲ୍ ଲାଗ୍ସି। ଆପଣମାନେ ଜାଣା ବି କହୁନ୍, ଆପଣମାନେ କହେସନ୍ ଦିଦି ସନ୍ତଲି କରି ରାନ୍ଧବ ନା ବୋଲିକିରି, ଲେକିନ୍ ମତେ ଭଲ୍ ହିଁ ନାଇଁ ଲାଗେ ସନ୍ତଲି କରି ରାନ୍ଧଲେ। ତ ହେଥିର୍ ମୁଇଁ ସବୁବେଲେ ଭପେଇ କରି ରାନ୍ଧସି। ଇନ ଇହାଦେ ମୁଇଁ ତେଲ୍ ଦେଇ ଦେଇଛେଁ, ରିଫାଇନ୍ ତେଲ୍। ମହାରାଜକେ ନା ମୁଇଁ କହିଥିଲି ସୁରସୋ ତେଲ୍ ଗୁଟେ, ରିଫାଇନ୍ ତେଲ୍ ଦୁହିଟା ଗୁଟେ ଗୁଟେ ପ୍ୟାକେଟ୍ ଆନବ ବୋଲିକରି। ବାକି ସେ ଖାଲି ରିଫାଇନ୍ ତେଲ୍ ଆନସନ୍। ଯେବେ ବି ମୁଇଁ ତାହାକୁ ସାମାନ ଆନିକେ ବଟାସିଁ କିନି, ସେ କେନ୍ତା କରି କମ୍ କରି ଆନମି, ହେଟାକେ ଦେଖସନ୍ ଆଘୋ। ତ ହେଥିର୍ ଲାଗି ସେ ଗୁଟେ ନ ତେଲ୍ ଆନିଛନ୍, ଆଉ ଗୁଟେ ମୁଇଁ ଏଥର ବେଲେ କାଣା, ଇ ଦିନେ ଦୁଇ ଦିନ ଭିତରେ ଯିମି ଆନବାର୍ ଲାଗି। ତ ଦେଖୁନ୍, ମୁଇଁ କିନି ତେଲ୍ ଥି ଦେଇ ଦେଇଛେଁ ଇଟା, ତେଜ୍ ପତର୍ ଆଉ ଗୁଟା ଇଲାଇଚିଟେ, ଆଉ ତାର୍ ପରେ ଜିରା ଆଉ ଡାଲଚିନି, ହେନ୍ତା କାଁ କାଁଟା ଦେଇ ଦେଇଛେଁ, ଖଡ଼ା ମସଲା ଯେନ୍ଟା ବି। ତାର୍ ପରେ ମୁଇଁ ଇଟାକେ ଭଲସେ ଭାଜି ହେବାର୍କେ ଦେମି, ତାପରେ ପିଆଜ୍ ଦେଇଦେବି, ତାର୍ ପରେ ମସଲା। ମସଲାକେ ଡାବି କରି ଇଟା ମୁଇଁ ଭଲସେ ଭାଜି ହେବାର୍କେ ଦେଇଛେଁ। ଦେଖୁନ୍, ମସଲାଟା ଭଲସେ ଭାଜି ହେଇଯିବା ବେଲେ ତେଲଟା ବାହାରି ଯିବା ମସଲାରୁ, ମାନେ ମସଲାଟା କଢ଼େଇ ଛାଡ଼ିଦେବା, ହେଲେ ଆପଣମାନେ ଜାନବେ ମସଲା ଭଲସେ ଭାଜି ହେଇଯାଇଛେ। ସଭେ ଜାନିଥିବେ, ଫିର୍ ବି କହି ଦଉଛେଁ। ଆଉ ଦେଖୁନ୍, ଏଟା ସବୁ ଦେଇ ଦେଇଥିଲି, ମାନେ ଶୁଖା ମିର୍ଚା ନାଇଁ, କଲର୍ ବାଲା ମିର୍ଚା ଦେଇ ଦେଇଥିଲି, ହଲ୍ଦି ଦେଇ ଦେଇଛେଁ, ଆଉ ତାର୍ ପରେ ପାତଲ୍ ଘଣ୍ଟା ଦେଇଛେଁ। ପାତଲ୍ ଘଣ୍ଟା ଦେଇକରି ଭଲସେ ଇନେ ନୁନ୍ ଟିକେ ବି ଦେଇକରି ଭଲସେ ଭାଜି ଦେବି, ଆଉ ତାର୍ ପରେ ଫିର୍ ଡାବି କରି ଏଟାକେ ସିଝବାର୍କେ ଦେମି। କାଣା ବେଟା ଖାଇ ନଉଛୁ ଅକେଲେ? ମୁଇଁ ତତେ କେତନି ପ୍ୟାର କରସି ନି। ମା ଗୋ। କେନ୍ତା? ତ ଦେଖୁନ୍, ଇହାଦେ ମୋର୍ ପନସ୍ ତୁନ୍ ଇଟା ରେଡି ହେଇଗଲା। ଆଉ ଇନ ମୁଇଁ ଦେମି ଟିକେ ବାଗିର୍ ଗରମ ମସଲା ଆଉ ଧନିଆ ପତର୍ ଟିକେ। ଆଉ ଧନିଆ ପତର୍ କିନି ମୁଇଁ ମନ୍ କଲେ ଦେସି, ନାହେଲେ ନାଇଁ ବି ଦିଏଁ। ମହାରାଜ ଆମର୍ ମନ୍ ନାଇଁ କରନ୍ ଧନିଆ ପତର୍ ଦେଲେ। ତ ଭଲ୍ କରି ରାନ୍ଧଲେ କିନି ଯେ ବି ବତାବେ। ମୁଇଁ ତ ପ୍ରାୟ ଏନ୍ତା ରାନ୍ଧସି, ଆପଣମାନେ ଯଦି କିଛି ଅଲଗ୍ ଟାଇପ୍ ସେ ରାନ୍ଧସନ୍ ବେଲେ ବି ମତେ ବତାବେ ଯେ ମୁଇଁ ଟ୍ରାଏ କରମି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଇଟା ଟାଇମ୍ ହଉଛେ କେତେ ବଜଲାନ ଗୋ? ହଁ, 7:30 ହେଇଛେ। ଆଉ ଦେଖୁନ୍, ଇଟା ମୁଇଁ ଭୂତନୀ ପେତେନ୍ ବାଗିର୍ ମେକଅପ୍ ହେଇଛେ। ଟ୍ରାଏ କରୁଥିଲି ବେଲେ ଏନ୍ତା ନ ହେଇକରି ଭାବଲି କି ଆପଣମାନଙ୍କର ସାଙ୍ଗେ ଟିକେ କଥା ହେସି। ଇଆଡ଼ର ଆଇଲାଇନର ଭଲ୍ ହେଇଛେ, ଇଆଡ଼ରଟା ଟିକେ ବି ଭଲ୍ ନାହିଁ। ବାକି ଆଘରଥୁ ଟିକେ ମିକେ ଭଲ୍ ହେଇ ବସଲାନ। ତ ବି ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଇଥର ଆପଣମାନେ ଲାଇକ୍ କରବାଟା ଭୁଲି ଯାଉଛନ୍। ମୁଇଁ ଜାନିଛେ ଆପଣମାନଙ୍କୁ ଇଥର ମୋର୍ ଭିଡିଓ ମାନେ ଟିକେ କର୍ କମ୍ ଭଲ୍ ଲାଗୁଛେ, ତ ଲାଇକ୍ କରବେ। ଆଉ ମୋର୍ ଚ୍ୟାନେଲରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ମୋର୍ ଠୁବୁଲ୍ଲୁ ଆଏଲାନ ଇହାଦି। ମତେ ଭୋକ ଲାଗୁଛେ। ଖାଇବୁ ବେଟି? ମତେ ମତେ ନି ମମି ନି ରାତ ଦିନ ଫୋନ ଦେଖୁଥିବୁ କହେଲା। ହଁ, ତ ରାତ ଦିନ ଫୋନ ଦେଖବୁ ବୋଲେ ନା କହେବେ ବେଟା। କାଣା ଖାଇବୁ କହ? ଏ ମୁଇଁ ଭୂତନୀ ବାଗି ଦିଶୁଛେଁ ରେ? ମୁଇଁ ଭୂତନୀ ବାଗି ଦିଶୁଛେଁ? ସତ୍ କଥା, ପେତେନ୍ କେନୁ ଗୁଟେ ଉଠି ଆଇଛେ ବାଗି ଦିଶୁଛେ ନା ବେଟା? ତୁଇ ଡରି ତ ନା ମରବାର୍ ମତେ ଦେଖିକରି? ପେତେନ୍ ବାଗି ଦିଶୁଛେ ରେ। ଭୂତନୀ, ଭୂତନୀ। ଗାଇସ୍ ମାନଙ୍କୁ ମୁଇଁ ଡରାମି ଗା ଇହାଦି। ଡରାବାର୍ କେ ନାଇଁ ପଡ଼େ ବେଟା, ଇମାନେ ଡରି ଯାଇଥିବେ ନା ମତେ ଦେଖିକରି। ଏନି? ଏ ଦୁଇ ମାନେ କିଛି ବି ନା ପଢ଼, ପଢ଼ାସି, A for apple ପଢ଼ାସି, A for apple. ଦେଖ ତ ସୁନା, ମୋର୍ ମେକଅପ୍ ଟା ଭଲ୍ ହେଇଛେ କି ନି ଦେଖ ତ ବେଟା। ଏଥର କାଜଲ ଟିକେ ତୋର ଆଖି। ହଁ ବେଟା, ଭୂତନୀ ବାଗି ଦିଶୁଛେ ନେ। ଚାଲ, ଇ ଭିଡିଓ କେ ଆମେ ଏଣ୍ଡ କରସୁଁ ବା, ଆମେ ଭୂତନୀ ବନି। ଆଜା, ଏ ଆଜା, ଦେଖ ନା, ମୁଇଁ କିଛି ବି ନା ପଢ଼ବାର୍ ଲାଗି, ଯେନ୍ଟା ପଢ଼, ପଢ଼ କହୁଛି, କିଛି ବି ନା ପଢ଼ବା। ଖାଲି ମୁଇଁ ଗେମ୍, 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 game, ଖାଲି ଗେମ୍ ହଉଛନ୍। ମୁହଁଟା କେନ୍ତା ଶୁଖି ଯାଇଛେ ଦେଖୁନ୍ ଆମର୍ ମାହିର। ଇଥର ଖାନା ପିନା କିଛି ନେଇ, ଖାଲି କୁରକୁରି ଆଉ ଆଲୁ ଚିପ୍ସ ଖାଉଥା ନା? ଆଉ କିଛି ପଢ଼ାଇ ଲିଖାଇ ବି ନା କରବା। ହଁ, କିଛି ପଢ଼ାଇ ଲିଖା ନା କରବାର୍, ଖାଲି ମୋବାଇଲ ଦେଖୁଛି। ମୋର ସାରି। ମୁଇଁ ତତେ ଘୁମାଇ ନେମି। ଏ ବାଗୋ, ନା ଗୋ ମାଗୋ, ମୁଇଁ ପୁରା ଘୁମି ଯିମି। ତ ଚାଲ, ଇ ଭିଡିଓ କେ ଏଣ୍ଡ କରମା ଗା, ଚାଲ। ଆମେ ଭିଡିଓକୁ ଏବେ ସମାପ୍ତ କରୁଛୁ। କାଣା ଖାଇବୁ? ମତେ ନି ପିଜା, ବର୍ଗର। ଓହୋ, ପିଜା ବର୍ଗର କେନୁ ଆନମି ବେଟା? ପିଜା ବର୍ଗର ଟା। ମତେ ନି ରୁଟି ବନା, ଆଉ ହେଥି ଟମାଟର ସବୁ ଦେଇଦେ, ମତେ ନି ହେଟା, ଆଉ ହେଟାକେ ରାନ୍ଧି ଦେ, ଫିର ହେଟା ପିଜା ମତେ ଦେଇଦେ, ହେଟାକେ ଖାଇମି। ତ ଯାଉ, ଭିଡିଓ କେ ଏଣ୍ଡ କରୁ, ତାହେଲେ ଲାନୁ ନାନୁ କଲମା। ଟାଟା। Bye, good night.